ଫେର୍ ଥରେ ୱେଲକମ୍ କରୁଛେଁ ମୋର୍ ଆର୍ ଗୁଟେ ବ୍ଲଗ୍‌କେ। ତ ଗାଇସ୍, ଆଜ୍ ବି କାମ୍ ଛୁଟି ଅଛେ, ତ ଆଜ୍ ବି ଆମେ ବାହାରିଛୁଁ ବୁଲି। ଛେଲ୍ ଚରାବାକେ ଗାଇସ୍। ବେଲେ ଛେଲ୍ ତ ନାଇଁ ଧରବା, ଦେଖ। ଛେଲ୍ ଆକ୍ଚୁଆଲି ମୋର୍ ଦାଦା ଆଡ଼େ ନେଇ କରିଦେଇଛନ୍। ଆମେ ଏଛେନ୍ ମସ୍ତ ନୁନ୍ ମିର୍ଚା ଆନିଛୁଁ, ବୁରୋ ଖାଇ ଖାଇ ଯିମୁ ନା ରେ। ହଏ, ହଏ। ତ ମସ୍ତ ପାଖେ ଗୁଟେ ଗଛ୍ ଅଛେ, ସେ ପାଖେ ବୁରୋ ଖାଇମୁ। ଆର୍ ତାପରେ ଆର୍ ବି ଦେଖମା କେନ୍ କେନ୍ ଆଡ଼େ ବୁରୋ ଗଛ୍ ମାନେ ଅଛେ, ସେନେ ବୁରୋ ଖାଇମା। ଆରୁ ଛେଲ୍ ଚରାମା, ଆରୁ ଘରକେ ଯିମା। ଆର୍ ଯଦି ଚ୍ୟାନେଲ୍‌କେ ନୂଆ କରିଛ ବୋଲେ ଭିଡ଼ିଓକେ ପୁରା ସର୍ବୋଚ୍ଚ ଦେଖ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ଆଉ ଭିଡ଼ିଓକେ ସେୟାର କରବ। Thank you guys. ତ ଚଲୋ ଯିମା ଦେଖା। ଗାଇସ୍, ସେ ଗଛଟା ଖାଇ ସାରଲୁ, ଇ ଗଛଟା ଖାଇମୁ। ମୁଇଁ ଧୁନମି ଯାଉଛେଁ, ଖୁବ୍ ବୁଦା ପରବା, ତାପରେ ଖାମୁ। ତ ଦେଖ ଗାଇସ୍, କେନ୍ତା ଖାଉଛୁ। ଆମେ ଏଛେନ୍ ଛେଲ୍ ବି ଚରାମୁ, ବୁରୋ ବି ଖାଇମୁ, ଆର୍ ଚନା ବି ତୁଲମୁ। ବହୁତ ଭଲ୍ ଲାଗବା। ଆର୍ ଭିଡ଼ିଓକେ ସରବା ତକ୍ ଦେଖ। ଆର୍ ଡେଲି ଏନ୍ତା ଗୁଟେ ଗୁଟେ ଛୋଟ ଛୋଟ ବ୍ଲଗ୍ ମାନେ ଆସବା। ଆରୁ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ଭିଡ଼ିଓକେ ସରବା ତକ୍ ଦେଖ। ୟେସ୍, ୟେସ୍, ବୁରୋ ଖାଇମୁ ଜାଗଲେ। ଝାଡ଼ମୁ ନା, କୁଟକୁଟା କରି ଫାଲି ଯିବା ଅଛି। ତ ଚଲୋ ଏବେକା ଛେଲ୍ ଚରାମା, ଇ ଚନା ତୁଲବା, ମୁଇଁ ଛେଲ୍ ଚରାମି। ହେବା ନା। ବରଫ ଖାଇବା ଗରମ ଗରମ, ନାଇଁ, ନାଇଁ, ସରି, ସରି ହୋ, ପାସରି ହୋ। କାଁଟା ବୋଲତେ ଯେ, ବରଫ ଖାଇବ ଥଣ୍ଡା ଥଣ୍ଡା, ପାରୁଟି ଖାଇବ ଗରମ। କି ବରଫ ଖାଇବ ଥଣ୍ଡା ଥଣ୍ଡା, ଆର୍ ପାରୁଟି ଖାଇବ ଗରମ। ଆର୍ ଯେନ୍ ମୋର୍ ଚ୍ୟାନେଲ୍‌କେ ଆରୁ ଭିଡ଼ିଓକେ ଲାଇକ୍ ନାଇଁ କରେ, ତାର୍ ମୁହେଁ ନାଇଁ ଲାଜ ସରମ। ବହୁତ ଦିନ ପରେ ଆମେ ଚନା ଖେତ୍‌କେ ଆଇଛୁ, ଆରୁ ଲାଇଫ୍‌ରେ ଫାର୍ଷ୍ଟ ଟାଇମ୍ ଛେଲ୍ ଚରାମି। ଆର୍ ଦେଖ, ମେରା ଧରିଛୁ, ମେରା ଲେଖିଛୁ। ତ ଚଲୋ, ଆମର୍ ଚନା ଖେତ୍ ଦେଖମା, ଆରୁ ଚନା ତୁଲମା, ଚନା ଖାମା, ଛେଲ୍ ଚରାମା, ଆରୁ ଭିଡ଼ିଓକେ ପୁରା ସର୍ବା ଦେଖ, ଆରୁ କେନ୍ତା ଲାଗୁଛେ ରେ? ଇଟା ଦେଖି ତ ଗାଇସ୍, କେବେ ନି ଗାଧେଇ ଦେଖ। ଆରେ ବାପ, ଦେଖି ତ, କେବେ ନି ଗାଧେଇ, ଆଜି ଦିନେ ଗାଧବା ନି, ସେଦିନ ପୁରା ତିନି ଚାରି ଖଣ୍ଡ କମଲ ଅଣବା ଆସିବା ନଥିଲା। ଆଜି ବି ଗାଧବା ନି, ଗାଧବା ନି। ଆଜି ଗାଧବା ପରେ ଗାଇସ୍ ଦେଖ। ତ ଚଲୋ, ଏବେକା ଯିମା, ଆର୍ ପୁରା ଏନ୍ତା କର୍ମା, ଆରୁ ଏନ୍ତା କର୍ମା ଗାଇସ୍। ଚଲୋ, ଚଲୋ, ପୁରା ଫିଲହାଲ ଫୁଲ୍ ଟୁ ମଜା କର୍ମା। ତ ଚଲୋ ଯିମା। ନାଇଁ ହେଲା ହୋ, ବନ୍ଦ ନାଇଁ ହେଲା। ଆମର୍ ଚନା ଖେତ୍ ଦେଖମା, ଆରୁ ଛେଲ୍ ବି ଦେଖମା, ଗଡ଼ିଆଟା ବୋଲେ ଗାଇସ୍, ବହୁତ ବଢ଼ିଆ ଦିଶୁଛେ। ଆ ଦେଖ, ଆ ଦେଖ, ଆ ଦେଖ, କିଛି ନାଇଁ ହୋ, କିଛି ନାଇଁ ଦେଖ, ଦୂର ଦୂର ତକ୍ କିଛି ନାଇଁ। ତ ଆଜ୍ ପୁରା ବାସି ଭାତ ବି ଆନିଛୁଁ, ଦେଖ, ବାସି ଭାତ, ପୁରା ବାସି ଭାତ ଖାଇମା, ଆର୍ ଭାତ ଖାଇ ସାରଲେ ଭାଙ୍ଗ ଖାଇମା, ଭାଙ୍ଗ ଖାଇମା। ତ ଚଲୋ ଯିମା ଫିଲହାଲ। ଆମେ ଛେଲ୍ ଚରାମୁ ବୋଲୁଥିଲୁ, ବାକି ଛେଲ୍ ତ ଦାଦା ନିକେ ଚରି ଯାଇଛେ, ଆମେ ସେନ୍ ବୁରୋ ଖାଦି ଖାଇବାଟା ଷ୍ଟାର୍ଟ କରମା ଗାଇସ୍। ମୁଇଁ ନି ଖାଇବା ଖାଲି, ବୁରୋ ପୁରା ନୁନ୍ ମିର୍ଚା ରଖିଛୁ, ନୁନ୍ ମିର୍ଚା, ନୁନ୍ ମିର୍ଚା ସାଙ୍ଗେ ବୁରୋ ଖାଇମା, ପୁରା ସ୍ୱାଦ ଲାଗବା। ଆର୍ ଭାଇ ଖାଇବାଟା ଷ୍ଟାର୍ଟ କରମା। ଦେଖ ତ, ଏନ୍ତା ବେଟବ। ନୁନ୍ ବୁଛି ଦେବ। ଏନ୍ତା ଟିକେ ଚାବବ, ଥୁକବ। ଏନ୍ତା ନୁନ୍ ମିର୍ଚା। କେନ୍ତା ଲାଗୁଛେ? ମସ୍ତ, ପୁରା ଫୁଲ୍। ଆମେ ଏଛେନ୍ ଗାଧି ଯାଉଛୁଁ, ପୁରା ଗୁଟେ ଟୁଆଲ ଧୁଇଲୁ ଗାଧମୁ, ଭଲ୍ ଲାଗବା। ଖିଆଲ ଚାଲ ରାସ୍ତା ଆଡ଼େ ଅଛି। ତ ଜୋରକେ ଯିମୁ, ଗାଧମୁ, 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 ଗିରି ଗିରି ଗିଜା, ଗିରି ଗିଜା, ଗିରି ଗିଜା, ଗିରି ଗିଜା କର୍ମୁ ଆରୁ କବେ ତ ଗାଧମୁ ଆସ୍ମୁ, ଛେଲ୍ ଚରାମୁ ଆରୁ ଘରକେ ଯିମୁ ନା। ତ ଚଲୋ ଗାଇସ୍, ଯିମା। ଖୁବ୍ ଭଲ୍ ଲାଗବା ଜାଗା, ମସ୍ତ ଅଛେ, ତମକେ ଦେଖଉଛେଁ। ଗାଧି ଆସ୍ବ ବେଲେ ମୁଇଁ ତମକେ ଡିସ୍, କାଣା ହଉଛି? ଡିସ୍, ହେନ୍ତିଟା ନା ଗାଇସ୍, ମୁଇଁ ତ ନାନୀ ଡିସ୍କ୍ରିପସନ୍ ନେ ମୋର୍ ଲିଙ୍କ୍‌ର, ସେ ଲିଙ୍କ୍ ଥି ଇନ୍ଦେ ଆଡ୍ରେସଟା ଦେଇଦେମି, ତମେ ଆସ୍ବ, ଗାଧବ, ଭଲ୍ ଲାଗବା। ଚଲୋ ଯିମା। ପହଞ୍ଚିଲୁ। ଆର୍ ଦେଖ, ଖୁବ୍ ଗାଡ଼ି ମନ୍ଦିର ସେ, ତ ଖୁବ୍ ଏନ୍ଜୟ କରି ଗାଧମୁ ଅଛେ। ଆଉ ପୁରା, ଗାଇସ୍ ଦେଖ, ଗାଧଲା ବେଲେ ବାଦଲ ବାଦଲ କରୁଛେ, ଖରା କରୁଥିବା କଥା, ହେଲେ ଶୀତ କରବା, ଏଇ ଶୀତ ମରି ଯାଇସି, କେନ୍ତା ଗାଧବା ଦେବା। ତ ଚଲୋ ଗାଇସ୍, ମାନେ କି ଟ୍ରାଏ କରୁଛେ ନିଲୁ ଏନ୍ତା ହସବା କେନ୍ତା କି କାଁ କରବ, ନାଇଁ ଜାନେ ଓଖନେ ହୋ, ଏବେ ଏବେ ଷ୍ଟାର୍ଟ କରୁଛେ କି ହେଥିଲାଗି ଯଦି ହସି ଲାଗୁଛେ ହସବା, ନାଇଁ ଲାଗବା ବି ଜବରଦସ୍ତ କି କରି। ଗାଧବା, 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 ଦେଖ। ତ ପଛଆଡ଼େ ଦେଖ, ଏନେ ଗାଧମା ଅଛେ। ଫୁଲ୍ ଏନ୍ଜୟ କରି। ଆରୁ ଚଲୋ। ଖୁବ୍ ଶୀତ କରବା। ଗାଧି ସାରଲି ଗାଇସ୍ ମୁଇଁ। ତ ଘରକେ ଯିମା। ଖୁବ୍ ଥଣ୍ଡା ଗାଇସ୍। ତ ବନ୍ଦ କରିଦେ। ତ ଦେଖ ଗାଇସ୍, ପୁରା ଏତେ ପାନି ଅଛେ, ଗାଧବାଟା ମଜା ଲାଗ୍ସି। ତ ଗାଇସ୍, ମସ୍ତ ମୁଇଁ ଗାଧି ସାରିଲି। ଘର୍ ଯିମା। ଭିଡିଓକେ ଆଗକେ ଦେଖୁଥାଅ, ଭଲ୍ ଲାଗ୍ବା। ଆମେ ଗାଧି ଗୁଧା ସାରଲୁ, ଏଛେନ୍ ଘରକେ ଚନା ତୁଲମୁ। ଆରୁ ଇ ବି ଭୁକା ଆଜ୍ ଖୁବ୍ ଦିନ ପରେ ଗାଧିଛେ, କେନ୍ତା ଲାଗୁଛେ ଗାଧଲେ? କେନ୍ତା ଲାଗୁଛେ? ଶୀତ୍ ମାସେ କେବେ ନାଇଁ ଗାଧେଇ, ଆଜ୍ କେନ୍ତା ଗାଧଲା ଯେ ବଡ଼ କଥା। ତ ଚାଲ ଏଛେନ୍ ଚନା ତୁଲମା। ଆର୍ ଯିମା, ମୋବାଇଲ ତ ଖୁବ୍ କାନ୍ଦବା ପଡ଼ବା ଗାଇସ୍। ଭାବୁଛେଁ ୟୁଟ୍ୟୁବ୍ ପେମେଣ୍ଟ ମିଲଲେ କାନ୍ଦମି, ବାକି କେତ୍କି ମିଲବା ଯେ ମୁଇଁ ବି ନି ଜାନେ। ତ ଚାଲ ଯିମା ଏଛେନ୍ ଚନା ତୁଲମା ଆରୁ ଘରକେ ଯିମା ଆରୁ ଟାଟା ବାଏ ବାଏ। ତ ଗାଇସ୍, ଆଜିର୍ ଲାଗି ଭିଡିଓ ଏତ୍କି। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କର, ସେୟାର କର, କମେଣ୍ଟ କର, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ତ ଚାଲ ଗାଇସ୍, ବାଏ। ଭିଡିଓ ଦେଖୁ ତ ଏନ୍ତା। ଆଉ ତ ଆଉ କାଣା କହେମା? ବାଏ, ଗୁଡ୍ ନାଇଟ୍, ଟାଟା, bye bye, C U.